ଯେ ଶରଧା ବେଡାବାରି ହେଲା, ଆର୍ ଧଡ଼କନ ଫିଲ୍ମକେ ଲଗେଇଦେଲା, ତୁମ ଦିଲ କି ଧଡ଼କନ ମେଁ, ତମେ କାଁ ବହିଆ ହଉଛ? ନାଇଁ ରେ ଶଲା ଭକୁଆ। ହଁ, ହଁ। ମୋର ବୁହାନ ତ ଜାଣିଛେ ଯେ ମୋର ଦାଦା ତ ସୁଧାରଟା ବୋଲି। ସୁଧାରଟା ବୋଲି। ମୋର ଦାଦା କେନେ ମନ୍ଧୁଆ ସେ କି ଗଞ୍ଜା ସେ ଯଦି ଦି ଦିଏ। ହଁ, ହଁ, ହଁ। ପି ଖେଇ କରି ଭାଗି ଆସବାର ବେଟା। ନାଇଁ ଆବା କେ। ଆଜିର ତ ଚିକେନ ଭାତ ସୁଆଦ କରି ମନ୍ଧୁଲେ ଭଲ କଥା ବାବୁ। ଭଲ କଥା। ଏନ୍ତି ଯଦି ସୁଆଦ ଯଦି ନାଇଁ ଲାଗଲା। ହଁ, ହଁ। ବେଟା ଉଠାବା ଗିଜରୁ ଭାଇ ଝାଡ଼ବା। ଭାତ ତୁନକେ ବିଗଡ଼ାଲେ ଯେ ବି ନାଇଁ ଛାଣେ। ସେଥିର୍ ଲାଗି ମୋର ବୁହାନ କାଏଁ ଯେ କିଲିବିଲି ହେଇଯିବା ବନି ବାବୁ। ହଁ, ହଁ। ଆର୍ ମୁଇଁ ଘରଟା ଘରେଇ ଦେମି ନା ବୋଲୁଛେଁ। ମା କୁଚୁମ। ମା କୁଚୁମ। ଇ ଘରଟା ଘରେ। ଘରଟା ଘରେ। ଯଦି ବି ଘରଟା ଘରେ ହବ ବୋଲେ ଗୋଟେ କଥା। କାଁ କଥା? ତମେ କେ ବସ୍? ମୁଇଁ? ହଏ, ହଏ। ବୋକା। ଆରେ ତୋର ବୁହେଁ? ପେଠି। ଏ ବୁଆ ବୋଲେ ମା ଗୋଟେ ବାପ ଅଲଗ। ଅଲଗ ଅଲଗ। ସେ ଉଠାବାକେ ପଡବା। ବୋଲେ ନାଇଁ ଉଠଲେ ତ ହେ ନାଇଁ। ଶୁଇଲା ସନେ ବସଲା ସଙ୍ଗେ କେନ୍ତା କରି ବିହା ହେବୁ? ହେଲେ ଉଠେ ଦେଖସି। ପହଲା ଉଠେ ଦେଖ। ଆରେ ଏ ନନୀ! ଆରେ ଏ ନନୀ, ସୁରୁ ନନୀ, କପାଠିଟା ତୋର ରେ। ଆସିଛେ ଦଦା ତୋର ରସିଆ ଘରବାଲା ତୋର। କୁଲୁର କୁଲୁର କରି ହସି କାଁ ସହର ବର ଗୋ, ରସିଆ ଦାଦା ମୋର, ରସିଆ ଘରବାଲା ମୋର। ଆରେ ଉଠା ତୋର ବହୁକେ, ବିବାହିର ବିନା ରେ, ଆସିଛେ ଦଦା ତୋର ରସିଆ ଘରବାଲା ତୋର। ଭିକୁଲା ହେଡ଼କି ମୁଇଁ କରିଛେ ମୋର ବହୁ ଗୋ, ରଖିଛେ ଗୋ ମାଇ ଜୁଏ, ଧରିଛେ ମା ମାଇ ଜୁଏ। ଯାହା ହେଲେ ହେବା ପଛେ ତୁଇ ଘରବାଲି ହେବୁ ମୋର ରେ। ଆସିଛେ ଦଦା ତୋର ରସିଆ ଘରବାଲା ତୋର। ବୁଢ଼ା। ଆମର ନେ ଖୁଲ୍ଲା ଆନନ୍ଦ ଢୁକି ଯାଉଛେ ରେ ବେଟା। ହେ ତୋର ବୁହାନର ସଟର ତ ଜାମ ହେଇକରି ତଲ ଆଡୁ କଲଙ୍କି ଧରି ବସୁଛେ, କେନ୍ ଆଡୁ ଖୁଲବା? ବାଟ୍ ରେ ଶଲା ଭକୁଆ। ହଁ। ହେଲେ ତୁଇ ଖନେ ଗିରିଶ ଗୁଟେ ତାକର ମାରଲେ ଆନନ୍ଦ ନାଇଁ ହେତା, କେଁ ଯେ ଜାମ ହେତା? ଇ 13 ତାରିଖ ଦିନେ ନଡ଼ିଆ ଗୋଟେ ଚୋବଲିଆ ନିଜେ ମୁଇଁ ଓପନିଂ କରମି ବୋଲୁଛେଁ। ହଁ, ହଁ। 13 ତାରିଖ, 13 ତାରିଖ। ଆଚ୍ଛା, ଆଚ୍ଛା। ମାମୁଁ ଗୋ! ଓ କଲିପୁତା! ପିଲା ଗୋ! ମତେ କିଏ ଜଣେ ଡାକୁଛନ୍ ଗୋ ମାମୁଁ ଗୋ? ଏ ମା, ହେଟା ପରେ ତୋର ଡାଣ୍ଡା ଗୋ। କିଏ ଗୋ? ତୋର ଦାଦା। ମୋର ଦାଦା ଆସିଛନ୍ ଗୋ ମାମୁଁ? ଏ ମା, ବୁଢ଼ା ବଡ଼େ ପହରୁ ଖେଟିକରି ଆଜ୍ ୱେଟିଂ ଥି ଅଛେ ଗୋ। ସତେ ଗୋ ପିଲା? ହି ମତେ କିଏ ଡାକେ ସୁରୁନନି ମାମୁଁ ଗୋ। ମତେ କିଏ ଡାକେ ସୁରୁନନି ମାମୁଁ ଗୋ। ମୁଇଁ ଚନ୍ଦ୍ରସେନାର ଭଉଣୀ ମାମୁଁ ଗୋ। ମତେ କିଏ ଡାକେ ସୁରୁନନି ମାମୁଁ ଗୋ। ହିମା ପଲଙ୍କରେ ଶୋଇଥିନି, ରେଡିଓ ବଜାଉଥିନି, ରେଡିଓ ବଜାଉଥିନି, ମାମୁଁ ଗୋ, ରେଡିଓ ବଜାଉଥିନି। ବାବୁ, ଇ ପ୍ରକାର ଦେଖା ମୋର ବୁହେନ ମୋର ଘର ଦ୍ୱାର ବରବାଦ କରୁଛେ। କେନ୍ ପ୍ରକାର କରୁଛେ? ମୁଇଁ ତ ବୁଢ଼ା ଗଗଷ୍ଟନ ରହୁଛେ ଯେ ପଲଙ୍ଗ ଛାଣି ଦେଇଛେ। ଛାଣି ଦେଇଛୁ। ପଲଙ୍ଗ ନେ ତ ଶୋଉଛେ, ଶୋଉଛେ ବାବୁ। ଶୋଉଛେ। ଦେଖୁନ, ଘରର ମସଲା ସରଛେ, ସରଛେ, ରେଡିଓର ମସଲା ସରଛେ ଯେ। ସରଛେ ଯେ। ମୋର ଦାଦା ନାଇଁ ନା ବୋଲେ ଫୁଲ ସାଉଣ୍ଡ ଦେଇ ଦଉଛେ। ଦେଇ ଦଉଛେ। ଆର୍ ଧରି ଡିଜେ, ଡିଜେ, ଡିଜେ ଯେନ୍ ବଜଉଛେ। ହଁ, ହଁ। ସ୍ପିକର କା ଫଟାବାର ବୁଦ୍ଧି କରିଥିଲେ ବାବୁ। ଇ ତୋର ବୁହେନ ଯେନ୍ତା ଚଲନ କରୁଛେ, ତୋକେ ଦିନେ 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 ବି ବଦନାମ କରବା। କାଲକେ ମୋର ସନେ ପଠେଇ ଦେବୁ, ଧରି ନେମି। ହିମା ପଲଙ୍କରେ ଶୋଇଥିନି, ରେଡିଓ ବଜାଉଥିନି, ରେଡିଓ ବଜାଉଥିନି, ମୋର ମାମୁଁ ଗୋ, ରେଡିଓ ବଜାଉଥିନି। ଏ ବହୁ ବାରି ଦଉଥିଲେ ବେନି ମାମୁଁ ଗୋ, ମତେ କିଏ ଡାକେ ସୁରୁନନି ଗେଲା ଗୋ, ମୁଇଁ ଜାଣିଛେ ତାକି ଚାହାନି ପିଲା ଗୋ। କେତେବେଲେ ଆସଲୁ ଗୋ? ବୁଢ଼ାର କେତେ ବଜେ ଆସବା? 2:30 ବଜେ ଆସବା। ସତେ ଗୋ? ତାହେଲେ ମୁଲକି ଟିକେ ହଉଛେ ଗୋ? ଆରେ ମୁଲକି ଟିକେ ହଉଛେ ବୋଲେ ଭଲେ ଥା, କଲେ ଥା, ନୂଆ ବନ୍ଧର କଇଁ। ବାବୁ ହୋ କି ନନୀ ହୋ, ମକେ ବାପା ବୋଲ ବାପା। ମକେ କକା ବୋଲବା। ଶୁନି ଗୋ ଢୁଲିଆ ଶୁନ। ଆର୍ ମୁନଗା ଗଛେ ଆମ୍ ଫଲିଛେ, ଦୁଇ ହାତେ ଧରି ଧୁନ। ଏ ମା, ମୋର୍ ଦୁଇ ହାତ ନାଇଁ ଲାଗେ, ପୁତା ଧରି ଗୋଟେ ହାତେ ଧୁନା ଧୁନି ଦେମି, ତମର ପରିବାର ବି ବେଟେ। ଚଣ୍ଡ ମୁଣ୍ଡ ଆଇବେ ବୋଲି ଗୋ, ଚଣ୍ଡ ମୁଣ୍ଡ ଆଇବେ ବୋଲି। ଆଗୋ ଗଗଷ୍ଟରେ ତୁମେ ରହୁଛ। ଏ ମାଷ୍ଟର! ଘର କଥା ନାଇଁ ଜାଣୁଛ। ସୁଖେ କାଟୁଅଛ ଗୋ ଦିନ। ବୃଥା ମୋର ଯୁବା ଯୌବନ, ମା ଯୁବା ଯୌବନ। ଇ ମୋର୍ ଗୁପ୍ତ ଦହର ପନ ପଡ଼ିଛେ ନାନୀ। ଏ। ଇ ମୋର୍ ଗୁପ୍ତ ଦହର ପନ ପଡ଼ିଛେ କାନି, ପଡ଼ିଛେ ଖାନି। ହିନିନି ଦାଦା ଆଇବେ ବୋଲି ଗୋ, ସୁନା ମୋର ଆଇବେ ବୋଲି। ନିନି ଦାଦା ଆଇବେ ବୋଲି, ମା ସୁନା ମୋର ଆଇବେ ବୋଲି। ନାନୀର, ଇଟା ମୋର୍ ଘରବାଲା ନାଇଁ ସେ ଲୋ। ହେ ନା ହୋ। ମୁଇଁ ନା ହୋ। ନାଇଁ ସେ। ହେ ନା। ନାଇଁ ସେ। ହେ ନା। ଏ ମା, ତମର ଦୁଇ ଲୋକର ଘରବାଲା ନାଇଁ ସେ ବେଲେ ହେନ୍ତା ତି ମୋର୍ ଘରବାଲା ଏ। ଏ ବା, ତୁଇ ବି ମୁନୁଷ ରଖିଛୁ। ହଏ ରେ ବେଡ଼ି, ତୋରଟାକେ ବେଲେ ନାଇଁ ବୋଲୁଛୁ, ତୋର ବହୁକେ ପଚରାଲେ ନାଇଁ ବୋଲୁଛେ ବୋଲେ କାହାରଟା ମୋରଟା ହେବା? ନାଇଁ, ନାଇଁ, ମୋର୍ ଘରବାଲା ତ ଗଉଡ଼ ପିଲା କହେସି। ହଁ, ହଁ। ତ ଗଉଡ଼ ମାନେ କେତେ ପ୍ରକାର ଗଉଡ଼ ଅଛନ୍ ତମର ଦାଦା ଜାନିଛନ୍? ହଏ ଗୋ ଦାଦା। ହଁ। କେତେ ପ୍ରକାର ଗଉଡ଼ ଅଛନ୍ ତମେ ଜାନସ? କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଏ, ହଏ, ବୋଲ। ଛଅ କୁଆର ଗଉଡ଼କେ ନଅ କୁଆର ମଗଧା। ମଗଧା। ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କାଏଁ ଦେବୀ ଦେବତା ସେବିଛ? ହଏ ହୋ। କେତେ ଛାନ୍ଦି ଖେଲିଥିଲ? ହଁ। କାଏଁ ତି କାଟି କରି ଆଣିଥିଲ? ଆଚ୍ଛା। କେତେ ଲମ୍ବା ରଖିଥିଲ? ସବୁ ବୁଝେଇକରି କହିଲେ ତ ହେବା ନା। ଖାଲି ଥାପଡ଼ ମାରବେ, ଝାଟ କଲେ ନି ହୁଏ। ବେଲେ ଏଇ କଥାବାର୍ତ୍ତା ସବୁ କହବାର ପଡ଼ବା? କହବାର ପଡ଼ବା। ଆରେ ଚନ୍ଦ୍ରସେନା ବୋଲେ, ଶୁଣ ଶୁଣ ଗୋ ସହି। ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ରଣକନ୍ଦମ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀମାନେ ସେବା କରନ୍ତି। ସେବା କରନ୍ତି। ଆରେ ଗୋପାଳ ଗଣ ତାକୁ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଚାନ୍ଦେ ଖେଳିଲେ ସେ ଗୋପାଲେ, ଧୁବ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା। ଥିଲା ରେ ସହି। ନୀତି ଗୋପୀମାନେ ସେବା ସେବା କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ସେବିଲେ। ହଁ। ଆଚ୍ଛା, କାଟି ଆଣିଲେ ବେଲେ ଯେ କାଏଁତି କାଟି ଆଣିଲେ? କାଏଁତି କାଟିଥିଲେ ବୋଲଛ? ବୋଲୁଛେ ତ। ଶଙ୍ଖ ମଲମଲ ପଥରେ ମାରିକି କାଟିଥିନୁ, ଆର୍ ଗୋପାଲ ପିଲାମାନେ ଧରିଥିନୁ। ଶଙ୍ଖ ମଲମଲ ପଥର। ପଥରରେ। ଆଚ୍ଛା, ଏଇ କଳା ଧଳା ରଙ୍ଗ ମାରିଛେ? କଳା ଧଳା। କଳା ଅଛି କୃଷ୍ଣ, ଧଳା ଅଛି ରାଧା। ରାଧା କୃଷ୍ଣ ବି ଅଛନ୍। ବାଡ଼ିତେ ରାଧା କୃଷ୍ଣ ଅଛନ୍। ହେ ଗୋ, ଏ ନାଇଁ ଦାଦା। ହଁ। ଏ କେତେ ଲମ୍ବା କରି ବାଡ଼ିକେ ରଖି? କେତେ ଲମ୍ବା ଥିଲା ବୋଲଛ? ହଁ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ ଥିଲା। 90 ଆଙ୍ଗୁଲ କରି। ଆର୍ କେତେଟା ଗଣ୍ଠି ପଡ଼ିଥିଲା ବାଡ଼ି? କେତେଟା ଗଣ୍ଠି ଲାଗିଥିଲା? ହଁ। ନଅଟା ଗଣ୍ଠି ଲାଗିଥିଲା। ନଅ ଗୁଏଟ ବାଡ଼ି। ନବକଣ୍ଠି ବାଡ଼ି। ବୁଢ଼ା ନୂଆ ଗଣ୍ଠି ବାଡ଼ି ସମ୍ଭଲଛେ ଗୋ। ସେଟା ସତ୍ୟ କଥା। ସତ୍ କଥା। ସତ୍ୟ କଥା। ସତ୍। ଆଗୋ।